ବଲାଙ୍ଗୀର ପୁଲିସ ଯେତେ ଭଲ୍ କାମ କରୁଛନ୍, ଆର୍ ଗୁଟେ ଗୁଟେ ଟାଇମ୍ରେ ଏନ୍ତା ବି ସମୟରେ ଗୁଟେ ଗୁଟେ କାମ କରୁଛନ୍ ଯେ ଯେନ୍ ଜାଗାରେ ଲୋକଙ୍କୁ ହଇରାଣରେ ପକାଲା ଭଳିଆ କାମ କରୁଛନ୍। ଇହାଚିନ୍ ବର୍ତ୍ତମାନ ଆପଣ ଦେଖିପାରୁଥିବେ, ଆମର୍ ସାଙ୍ଗେ ଇହାଚିନ୍ ଇନ ଲୋକମାନେ ଯୁଡ଼ି ରହିଛନ୍। କାଣା ହେଇଛେ ଘଟଣା, ଆସୁନ୍ ତାକର୍ନୁ ଏକା ସିଧାସଳଖ ଭାବେ ଆମେ ଜାନମା। ଆଜ୍ଞା, ଆପଣଙ୍କର ନାଁ? ମୋର୍ ନାଁ ଅନନ୍ତ କଲେତ୍। କାଣା ହେଇଛେ ଆଜ୍ଞା ଘଟଣା? ଆକ୍ଚୁଆଲି ମେନ୍ ଘଟଣାଟା ହେଲା, ଦୀନବନ୍ଧୁ ମୁଗ୍ରୀ, ସେ ତାମାନେ, ଘର ରତାଖଣ୍ଡି। ସେ ତାମାନେ କିଛି ଅସୁବିଧା ରହୁଥାଏ, ସେ ତାମାନେ ତାର୍ ମୋଟର ସାଇକେଲ ଥିଲା, ସେ ମୋଟର ସାଇକେଲ ପ୍ରମୋଦ ମେହେର ଗହନା କଲା। ସେ ଗହନା କଲା ଆଉ ବିଚରା ଇଟ୍ ଗଡ଼ିଗଲା ତାମିଲନାଡ଼ୁ। ତାମିଲନାଡ଼ୁ ସେ ପଇସା ଧରିକରି ଆସ୍ଲା ଆଉ ସେ ତାକେ ମୁକଲେ ଗଲା। ଯେତେବେଲେ ମୁକଲେ ଗଲା ପଇସା ନେଇକରି, ସେ ବୋଇଲା, "ଠିକ୍ ଅଛେ, ପଇସା ଦେ, ଆରୁ ମୋର୍ ପାଖେ ତ ଗାଡ଼ି ନାଇନ, ମୁଇଁ ଗାଡ଼ି ତାମାନେ ଆନିଦେମି" ବୋଇଲା। ତାପରେ ସେ ଦୀନବନ୍ଧୁ ମୁଗ୍ରୀ ବୋଇଲା, "ଠିକ୍ ଅଛେ, ତାମାନେ ଆନିଦିଅ" ବୋଇଲା। ଯେତେବେଲେ 24 ଘଣ୍ଟା ପରେ ଗାଡ଼ି ନାଇଁ ଦେଲାକେ, ସେ ତାର୍ ଗାଡ଼ିକେ ଚାବିକେ ଘିଚି ଆନଲା। "ମୋର୍ ଗାଡ଼ି ତୁଇ ଆନିଦେଲା, ତୋର୍ ଗାଡ଼ି ତୁଇ ନେବୁ" ବୋଲି କହେଲା। ଯେନ୍ତା ସେନ୍ତା ବୋଇଲା, ସେ ଭୁର୍ତେ ଭୁର୍ତା କରି, "ମୋର୍ ଗାଡ଼ି ବାହାରେ ଅଛେ, ସେ ଗାଡ଼ିକେ ଆନି ଦଉଛନ୍, ତୁଇ ବସ୍ ମୋର୍ ପାଖେ" ବୋଇଲା। ସେ ପଇସା ବକାୟଦା ଦଉଥିଲେ, ଯେନ୍ ପଇସା ନେଇଥିଲେ ସେ ସୁଧ ସାଙ୍ଗେ ବି ଦେଇ ଦଉଥିଲେ ସେ? ହଁ, ସବୁ ଦେଇଛନ୍। ହଁ। ତାପରେ ସେ ତାମାନେ, "ଗାଡ଼ି ଆନି ଦଉଛନ୍, ତୁଇ ମୋର୍ ସାଙ୍ଗେ ବସ୍ ଆରୁ ନେଇକରି ଯିମି" ବୋଲି କହେଲା। ଆଉ ସେଟାକେ ନେଲେ ଆରୁ ବାଟେ ସେଟାକେ ଡାଁଟପେନ୍ ନ ସେ ଗାଁ ନ ସେଟାକେ ପିଟା ମରା ବହୁତ କଲେ। ଆଉ ଜୀବନ ଯିବାର ତ ପିଟୁଛନ୍ ତାମାନେ। ପିଟିକରି ସେଟାକେ ତାମାନେ ସେନ ଛାଡ଼ିକରି ଘରକେ ପଲେଇ ଆଇଛନ୍। ପଲେଇଲା ପରେ ସେନ ବୋଲଛନ୍ ଯେ ଜଣା କାଁ କରବ, ଏନ୍ତା କରବ, ସେନ୍ତା କରବ, ତମର ପଡ଼ା ବୋଲେ କାଁ କରବେ, ଏନ୍ତା ଜାତିକେ କାଁ କରିବେ, ସେ ତାମାନେ ବହୁତ କିଛି କହିଛନ୍ ତାମାନେ। ଜାତିକେ ଆଫେକ୍ଟ କରିଛନ୍। ତାପରେ ନି ଦିଆ 4000 ଟଙ୍କା ମୁଇଁ ଖାଇଦେମି, କାଁ କରବ କରବ, ଯେ ତମେ ଗଣା ମାନେ କାଁ କରିପାରବ, ସେ ସେନ୍ତା ବି କହିଛନ୍ ପରେ। ବୋଲେ ସେଥିର୍ଲାଗି ଆମେ ଥାନାରେ ବର୍ତ୍ତମାନ। କେନ୍ ଥାନାରେ? ଆମର ସଦର ଥାନାରେ ଦିଆ ହେଇଥିଲା। ହଁ, ବଲାଙ୍ଗୀର ସଦର ଦିଆ ହେଇଥିଲା ଏଫଆଇଆରଟା। ଆମେ ଆକ୍ସନ୍ କାଣା ହେଇଛି? ଆମେ 8 ତାରିଖ ଏଫଆଇଆର ଦେଇଛୁଁ ଆଜ୍ଞା। 9 ତାରିଖ ଡାକିଥିଲେ, ସେ ଆସାମୀକେ ଛାଡ଼ି ଦେଇଛନ୍। ଆରୁ ତାମାନେ ଆକ୍ସନ୍ କିଛି ନେବାର୍ ନି, ଥାନାକେ ଆମର ସେ ଯେନ୍ ବେମାରୀ ଯେନ୍ ପଡ଼ିଛେ, ସେନିକେ ଦେଖି ନି ଯିବାର୍ ବି କିଛି ନି କରବାର୍, ସେଟା ଛଡ଼ା ହେଇଛେ ବୋଲେ ସେଥିର୍ଲାଗି ପୁଲିସ୍ କିଛି ନେବାର୍ ଦେଲେ 3 ଦିନ ହେଲାନ। ମିଶିଛନ୍ ବୋଲି ଲାଗୁଛି ତ ଆମକୁ? ହେନ୍ତା ଲାଗୁଛେ ଆଜ୍ଞା ଆମକୁ ତାମାନେ। କାଣା ହେଇଛେ ଆଜ୍ଞା ଘଟଣା? ଘଟଣା ଆଜ୍ଞା, ଇଟା ଆମର୍ ରତାଖଣ୍ଡିର ଏ, ମୋର୍ ବବାର ପୁଅ ଯେନ୍ଟା, ମୋର୍ ନାଁ ତେଜରାଜ ମୁଗ୍ରୀ। ଆଉ ସେ ଯେନ୍ ମାନଙ୍କୁ ମାଡ଼ ଦିଆ ହେଇଛେ, ସେ ହଉଛନ୍ ମୋର୍ ଦାଦା। ଆଉ ଇଟା ଫର୍ଜରୀ କରି ଇମାନେ ଡାକି ନେଇଛନ୍ ଡାଁଟପେନ୍କେ, ଗାଡ଼ି ସେନ ଅଛେ ବୋଲିକରି ଡାକି ନେଇଛନ୍ ପ୍ରମୋଦ ମେହେର, ଆରୁ ପଇସା ବି ନେଇଛନ୍, ଆରୁ ମଦ ପାନି ପିଇକରି ସେଟାକେ ବାର ଯାବତୀୟ କରି ପିଟେ ମରା କରିକରି ଅଶ୍ଳୀଳ ଭାଷାରେ ସେମାନେ ଗାଲି ଗୁଲଜ କରି କରିକରି। ବୋଇଲେ ଏଇଟା ଗୋଟେ ମର୍ଡର ଆଟେମ୍ପ୍ଟ କଲା ଭଳିଆ କରିଛନ୍ କି ନର୍ମାଲି ପିଟଲା ନା ପିଟିଛନ୍? ପୁରା ଏଇଟା ଜୀବନରେ ମାରିଦେବାର ପ୍ଲାନ୍ କରୁଥିଲେ ସେମାନେ। ସାକ୍ଷୀ ବି ଇଜାହାର ଦେଇଛନ୍ ଯେ ଆକ୍ଚୁଆଲି ମାରି ଦେଇଥିତେ ସେମାନେ ଯଦି ଛଡ଼ା ଛୁଡ଼ି ନାଇଁ କରିଥିତେ ବୋଇଲେ। ସେଥିର୍ଲାଗି ଆମେ 8 ତାରିଖରୁ ଦେନୁନ ଏଇଟା ସଦର ଥାନାରେ ରିପୋର୍ଟ ବି, ବୁଝିଲେ କେଁ? ବଲାଙ୍ଗୀର ସଦର ଥାନାରେ। ଲେକିନ୍ ଆଜି 3 ଦିନ ହେଇଗଲାନ, ତାର୍ କିଛି ତାମାନେ ତଦନ୍ତ ଜାରି ନାଇଁ ରଖବାର୍ କି ସେମାନେ କୌଣସି ଆକ୍ସନ୍ ନାଇଁ ନେବାର୍ ସେ ଆସାମୀର୍ ଲାଗି, ବୁଝିଲେ କେଁ? ସେଥିର୍ଲାଗି ଆମେ ହସ୍ପିଟାଲ୍କେ ବି ନାଇଁ ଯିବାର୍ ସେମାନେ। ଇନ ପହେଲା ଥାନାକେ ଆନିକରି ତାପରେ ଆମେ ହସ୍ପିଟାଲ୍କେ ନେଇଛୁଁ। ଲେକିନ୍ ଥାନାରୁ ଗୁଟେ ଷ୍ଟାଫ୍ ବି ନାଇଁ ଗଲେ। ଫିଲ୍ଡ ଇନଭେଷ୍ଟିଗେସନ୍ କରବାର୍ ଲାଗି ଯାଇଥିଲେ ଆଜ୍ଞା, ସଦର ଥାନାରୁ କିଏ? ପୁଲିସ ବାଲେ ଯାଇଥିଲେ କି କେନୁ ହେନୁ ପଠେଇଥିଲେ? ସେମାନେ ଯାଇଥିଲେ ଆଜ୍ଞା ଫିଲ୍ଡ ଇନଭେଷ୍ଟିଗେସନ୍ କରବାର୍ ଲାଗି, ବାକି ଆମେ ନି ଥାଇ ସେତେବେଲେକେ। ସୁଫଲ କାଣା ମିଲଲା ନା ସେ ଜିନିଷର? କିଛି ନାଇଁ ମିଲବାର୍ ଆଜ୍ଞା। କିଛି ନାଇଁ ମିଲବାର୍। କିଛି ନାଇଁ ମିଲବାର୍। ଆପଣ କାଣା କହେବେ, ପୁଲିସ ବାବା କାଣା ଆକ୍ସନ୍ କେନ୍ତା ହିସାବେ ନେଉଛନ୍? କିଛି ଜଣା ନାଇଁ ପଡ଼ବାର୍ ଆଜ୍ଞା, ସେମାନେ କାଣା କରବେ ଯେ ଏତେ ପର୍ଯ୍ୟନ୍ତ ବି କିଛି ଆମେ ଜାଣିବୁ। କେସ୍ ଆମେ 8 ତାରିଖରୁ ଦେନୁନ ଆଜ୍ଞା। 8 ତାରିଖ, ଜାନୁଆରୀ 8 ତାରିଖ। ହଁ। ହେଲେ କିଛି ସୁଫଲ ଏବେ ତକ୍ ନାଇଁ ମିଲବାର୍? ନାଇଁ ମିଲବାର୍ ଆଜ୍ଞା।